ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଜୟ ମା ଘଣ୍ଟେଶ୍ୱରୀ। ବଡ଼ମାନକେ ମୋର୍ ନମସ୍କାର, ସାନମାନକେ ମୋର୍ ସ୍ନେହ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ବହୁତ ଭଲ୍ ଥିବେ, ଆଉ ଆମେ ସମସ୍ତେ ବି ଭଲ୍ ଅଛୁଁ। ଆଉ ମୋର୍ ଭିଡ଼ିଓକେ ଆପଣମାନକେ ବହୁତ ବହୁତ ସ୍ୱାଗତ। ଆଉ ଇଟା ହେଇଗଲାନ, ଆଜି ହଉଛେ ଗୁରୁବାର, ତ ଆଜ୍ ନବରାତ୍ରର ପହେଲା ଦିନ, ଆଜ୍ ନବରାତ୍ର ଷ୍ଟାର୍ଟ ହଉଛେ। ତ ଆମେ ଘରେ ପୂଜା କରି ସାରିଲୁନ, ଘରର୍ ପୂଜା ବି ସରିଲାନ। ଆଉ ଆଜ୍ ଆମେ ନବରାତ୍ରର ପହେଲା ଦିନ ଅଖଣ୍ଡ ଦୀପ ଆଉ କଲସ୍ ଗୁଟେ କରି କରି ପୂଜା କରସୁଁ, ସେଟା ବି ପୂଜା କରି ସାରିଲୁନ। ଆଉ ସମସ୍ତେ ଗଧା ବୁଡ଼ା ସମସ୍ତଙ୍କର୍ ସବୁ ସରିଲାନ। ସମସ୍ତେ ସାଙ୍ଗେ ମିଶିକରି ପୂଜାଟା କଲେ ଭଲ୍ ଲାଗ୍ସି। ତ ସଭେ ପୂଜା କରି ସାରିଲୁନ। ଆଉ ଏଇଟା ମୁଇଁ ପୂଜା ପୂଜି କରି ସାରିଛେଁ, ଆଉ ଏଇଟା ଆପଣମାନଙ୍କର ସଙ୍ଗେ କଥା ହଉଛେଁ, କାହିଁ ସକାଲେ ଟିକେ ହରବରି ଥିଲା, ସବୁ ସଫା ସୁତରା କାମ୍ କୁମା ଲାଗି ମୁଇଁ ଭିଡ଼ିଓଟା ପଛେ କରମି କହିଲି, ଖାଲି ପୂଜା ଭିଡ଼ିଓଟା କରିଛେଁ। ଆଉ ପ୍ରସାଦ ଫୁସାଦ ଖାଇ ସାରିଲୁନ ବେଲେ ନାସ୍ତାଟା ହେନ୍ତେ କିଛି ନାଇଁ ବନେ, ଚୁଡ଼ା କଦଲୀ କରି ଖାଇଦେମୁ ଆଉ ରନ୍ଧା ବଢ଼ା କରମି। ତ ଆଜ୍ 9 ଦିନରେ ତ ହେନ୍ତେ ଦେଖୁନ୍ ଅରୁଆ ଖାଏମୁ, ସେଥିର୍ ଲାଗି ଅରୁଆ ଭାତ ରାନ୍ଧମି, କେନ୍ଟା ତରକାରୀ ଟିକେ କେନ୍ଟା ରାନ୍ଧମି, ଆଉ ବିନା ପିଆଜ ରସୁଣ ସବୁ ଚଲବା ଏଖେ 9 ଦିନରେ। ଆଉ ପୂଜା ପୂଜି ତ ଏଖେ 9 ଦିନରେ ଲାଗ୍ବା। ଆଚ୍ଛା, ଚାଲୁ, ମୁଇଁ ଫିର୍ ସମସ୍ତେ ପ୍ରସାଦ ବି ଖାଇ ସାରିଲେନ, ରନ୍ଧା ବଢ଼ା କରସି, ଫିର୍ ଆପଣମାନଙ୍କର ସହ କଥା ହେମା। ଇଟା ବୁଧବାର ଦିନ ସନ୍ଧ୍ୟା ବେଲି, ଇଟା ନବରାତ୍ରରେ ପୂଜା କରବାର୍ ଲାଗି ଜଡ଼ା ତେଲ୍ 4 ଲିଟର ଆଉ ଯେନ୍ ପୂଜା ସାମାନ ମାନେ ଗଙ୍ଗା ଜଲ୍, କର୍ପୂର, ସଏଲତା ସବୁ ଆନିଥିଲେ। ଆଉ ଇଟା ରାସନ ସାମାନ ବି ଆନି ହେଇଥିଲେ। ଇଟା ବେଲେ ମା ରଖୁଛନ୍ ଇଟା। ଆଉ ଇଟା ସବୁ ସାମାନକେ ରଖିଦେମା। ଇଟା ସନ୍ଧ୍ୟା ବେଲେ ଭିଡ଼ିଓଟା ଥିଲା। ଆଉ ଇଟା ମା ଗାଧି ଗୁଧା କରି ବସିଛନ୍, ଇଟା ବାପା ଗାଧି କରି ଦୁକାନୁ ପୂଜା କରି ଆଇଲେ, ସମସ୍ତେ ପୂଜା କରମୁ, ସମସ୍ତେ ଗାଧି ଗୁଧା ସାଇଲିନ, ଇଟା ମା ବସିଛନ୍। ଏଟା ମୁଇଁ ଫୁଲ୍ ଗନ୍ଥୁଛେଁ, ଘରର୍ ପୂଜା କରି ସାଇଲିନ। ଏଇଟା ପୂଜା କରବାର୍ ଲାଗି ଫୁଲ୍ ଆନି ଦେଇଥିଲେ, ତ ଏଇଟା ବେଶୀ ଫୁଲ୍ ଥିଲା ବେଲେ ମାଲ୍ଟେ ପହେଲା ଦିନ କରୁଛୁଁ ତ ମାଲ୍ଟେ ଦେମୁ ଇଟା, ତ ମା ଫୁଲ୍ ମାଲ୍ ଗନ୍ଥି ଦଉଛେଁ, ସେନୁ ପୂଜା ପୂଜି କରମୁ। ସବୁ ରେଡ଼ି କରି ସାଇଲୁନ। ଆଉ ସମସ୍ତେ ବି ରେଡ଼ି ହେଇ ସାଇଲେନ, ସମସ୍ତେ ଗାଧି ଗୁଧା ସାଇଲେନ। ଏଟା ମା ଆମ୍ ପତର୍ ଧରିଛନ୍, ଯେନ୍ଟା କି ନଅଟା ପତର୍ ଖୁଜୁଛନ୍, ସେ ଆମ୍ କଲସ୍ ଥି ଦେବାର୍ ଲାଗି। ଏଟା ସବୁ କରି ସାଇଲି, ଆଉ ଏଇଟା ପୂଜା କରବାର୍ ଲାଗି, ଏଇଟା ପୂଜା ଘରେ ସମସ୍ତେ ଅଛୁ। ମା ଏଇଟା ତାପନେ ବି ପୂଜା କରବାର୍ ଲାଗି ଏଇଟା ବସିଗଲେନ। ଏଇଟା କଲସ୍ ଥି ପାଏନ୍ ଆନି ସାରି କରି ଏଇଟା ମା ଏଇଟା ସେ ସୂତା ଯେନ୍ ଗୁରାସନ୍ ସେଟା ନଅ ଥର ଗୁରାବେ। ଆଉ କଲସ୍ ସ୍ଥାପା, ଏଇଟା ମାକେ ଆହ୍ୱାନ କର୍ମା। ଏଇଟା ନବରାତ୍ର ଏଖେନ୍ ନଅଟା ଦିନ, ନଅଟା ମା। ତ ଏଇଟା ଆମେ ଗୁଟେ କଲସ୍ କରସୁଁ, ନଅଟା କଲସ୍ କରସୁଁ, ଏଟା ଆମେ ଗୁଟେ କଲସ୍ ଥି ଏଇଟା କରସୁଁ। ଏଇଟା ବସାମା ଏଖେନ୍ କଲସ୍ଟା ଆଉ ଅଖଣ୍ଡ ଦୀପ ବି ଜଲାମା। ତ ଏଇଟା କଲସ୍ ଥି ଫୁଲ୍, ଅରୁଆ ଚାଉଲ୍, ଇଟା ପଞ୍ଚଶସ୍ୟ ଦଉଛନ୍, ଆଉ ଇଟା ମା ଏଥି ଗଙ୍ଗାଜଲ୍ ଟିକେ ଦେଇଦେବେ, ଗଙ୍ଗାଜଲ୍ ସେନୁ ଦେବେ। ଏଥି କଏନ୍ ଗୁଟେ ଦିଆ ହେଇଛେ, ଟଙ୍କିଆ ସିକ୍କା କି 2 ଟଙ୍କିଆ ସିକ୍କା ଦେଇଛନ୍। ଆଉ ଏଇଟା ସବୁ ମାନେ ଯେନ୍ ଯେନ୍ଟା ଦେବାର୍ କଥା ସେ କଲସ୍ର ପାଏନ୍ ଥି, ତ ଏଇଟା ସବୁ ଦଉଛନ୍, ଯେନ୍ ଯେନ୍ଟା ନିୟମ୍ ଏ, ଯେନ୍ ଯେନ୍ଟା ବତା ହେଇଛେ। ଏଇଟା ଆମେ 2 ବରଷ୍, ମାନେ ଏଇଟା 2 ନମ୍ବର ବରଷ୍ ଏଇଟା କରୁଛୁଁ ଏଟା। ପହେଲା ବରଷ୍ ଥି ବି କରିଥିଲୁ, ସେଟା ଆମେ ଘଣ୍ଟେଶ୍ୱରୀ ମନ୍ଦିର୍ ନେ କରୁଥିଲୁ। ତ ଏଖେନ୍ ତ କୋରୋନା ଲାଗି ମନ୍ଦିର୍ ମୁନ୍ଦା ସବୁ ବନ୍ଦ ଅଛେ। ତ ଏଇଟା ଆମକେ କହିଲେ କି ତମେ ଘରେ କର କହିକରି, ବେଲେ ଏଇଟା ଆମେ ଆର ବର୍ଷ, ଏଇଟା 2 ନମ୍ବର ବରଷ୍ ଏଇଟା ଘରେ କରୁଛୁଁ। ଆଉ ଏନ୍ତା ସବୁକେ ଦେଇଦେଲେ, ଆଉ ଏଇଟା ଯବ୍ ଧାନ୍, ଅରୁଆ ଚାଉଲ୍, ଏଇଟା ଏଖେନ୍ ମଡ଼ାବେ କଲସ୍। ସବୁ କଲସ୍ର ବି ରେଡ଼ି ହେଇଗଲାନ। ମା ଏଇଟା ସ୍ୱସ୍ତିକ୍ ଚିହ୍ନା କଲସ୍ ଥି ଦଉଛନ୍। ଆଉ ମା'ର ପୂଜା କଲେ ସବୁଥି ସ୍ୱସ୍ତିକ୍ ଚିହ୍ନା ଲାଗ୍ସି, ତ ଏଇଟା ମା ଦେଇକରି ସଜେଇ ଦଉଛନ୍। ଏଇଟା ତାପନେ ବତଉଛନ୍ ସବୁ ଆଉ କରୁଛନ୍। ଆଉ ଏଇଟା ନଡ଼ିଆ ଥି ଲାଲ୍ କପଡ଼ା ଆଉ ଏଇଟା ଯେନ୍ ସୂତା ଗୁରାସନ୍ ସେଟା ନଅ ଥର ଗୁରେଇ ଦେବେ। ଆଉ ଏଇଟା ଦେବେ। ଏଇଟା ଦେଇକରି ଆମ୍ ପତର୍, ଏଇଟା ଯେନ୍ ମୁଇଁ ମାଲ୍ଟା ଗନ୍ଥିଥିଲି ସେଟା ଦେଇଦେମା, ସଜେଇଦେମା। ଏଇଟା ସଜେଇ ସୁଜା ସାଇଲେ ଫିର୍ ପୂଜା କର୍ମା। ଇଟା କଲସ୍ ମଡ଼େଇ ସାଇଲେ ଆଉ ଇଟା ଦୀପ ମଡ଼ାମା। ତ ତ ଏଟା ଦୀପକେ ମା ସଜେଇ ସାଇଲେ, ସଜେଇ ବେଲେ ସିନ୍ଦୁର ସୁନ୍ଦରା, ଚନ୍ଦନ ସିନ୍ଦୁର ମଖେଇ କରି, ପୁରା ସ୍ୱସ୍ତିକ୍ ଚିହ୍ନା ଦେଇକରି ଲଗେଇ କରି, ଏଟା ଦୀପ ଥି ତେଲ୍, ଜଡ଼ା ତେଲ୍, ଯେନ୍ଟା କି ଆମେ ତେଲ୍ର ଜାଲ୍ମୁ। ଅଧା ତ ଘିର କରସନ୍, ତ ଆମେ ତେଲ୍ର ପହେଲାନୁ କରି ଆସିଛୁଁ, ତ ଏଟା ତେଲ୍ର କରସୁଁ ଆମେ। ତ ଏଥି ତେଲ୍ ଥି ଏଟା ମା 10 ଟଙ୍କିଆ ସିକ୍କାଟେ ଦେଇଛନ୍, ସିକ୍କାଟେ ଦେଇକରି କରସନ୍। ଏଥି ଅରୁଆ ଚାଉଲ୍, ଯେନ୍ତା କି ଅରୁଆ ଚଉଲ୍ ଦେଇକରି ଏଟାକେ ଦୀପକେ ମଡ଼ାମା। ଦୀପ ବି ରେଡ଼ି ହେଇଗଲାନ। ଆଉ ସେନୁ ପୂଜା କର୍ମା ଏଟା। ଏଟା ଦୀପଟା ମଡ଼େଇ ଦେବେ। ଦୀପ ତଲେ ଅରୁଆ ଚଉଲ୍ ଦିଆ ହେଇଛେ, ଯେନ୍ଟା କି ସମସ୍ତେ ଦେସନ୍, ଆମେ ବି ଦେଇଛୁଁ। ଦୀପ ମଡ଼େଇ ବି ସାଇଲେ, କଲସ୍ ବି ସଜେଇ ସାଇଲେ, ଇଟା ପୂଜା କରୁଛନ୍। ଇଟା ମା ଯେନ୍ତା ଯେନ୍ତା ବତଉଛନ୍, ଆଉ ଇଟା ଗଣେଶ ମହାପ୍ରଭୁକୁ ବି ଇଟା ତଲେ ଗା ଯେନ୍ ଅରୁଆ ଚାଉଲ୍ ଦେଇକରି ଇଟା ଆହ୍ୱାନ କରି ରଖିଛନ୍, ସୁପାରୀ ଗୁଟେ ଦେଇକରି। ଆଉ ସବୁ ପୂଜାଥି ଗଣେଶ ମହାପ୍ରଭୁକୁ ଆଘ ପୂଜା କରସନ୍। ତ ଇଟା ଗଣେଶ ମହାପ୍ରଭୁ ବି ପୂଜା କରଲେ। ଏଇଟା ଏଛେନ୍ ସବୁ ପୂଜାପୂଜି କରବେ, ଆଉ ସେନୁ ଦୀପ ଜାଲ୍ମା, ମା'ଙ୍କୁ ବି ଆହ୍ୱାନ କର୍ମା, ତାକର୍ ସ୍ଥାନ୍କେ ଡାକ୍ମା, ଆଉ ପୂଜାପୂଜି କରସୁଁ, କେନ୍ତା କରୁଛୁ। ତ ଦୀପ ବି ଜାଲି ସାଇଲେ, ଆଉ ଏଛେନ୍ ପୂଜା କର୍ମା। ଫୁଲ୍ ଫୁଲା ବି ସବୁ ଚଘେଇ ସାଇଲେନ। ଏଇଟା ମା ଦୀପ ଥି ଯେନ୍ ମାଟି ହାଣ୍ଡି ଢାକସନ୍, ସେଥି ମା ଏଇଟା ସ୍ୱସ୍ତି ଚିହ୍ନା ସବୁଆଡ଼େ ସିନ୍ଦୁର ସୁନ୍ଦରା ଲଗେଇ କରି ଏଠିକି ଢାପମା, ଯେନ୍ତା କି 9 ଦିନଟେ ପୁରା ସେଟା ଢପା ରହେବା। ସେନୁ ଟିକେ ଟିକେ ଉଠେଇ କରି ସେଥି ତେଲ୍ ଦଉଥିମା। ତ ଏଇଟା 9 ଦିନଟେ ଜଲବା ଘରେକା, ସେଥି ଆମେ ଧ୍ୟାନ ଦେମା। ତ ଏଇଟା ସବୁ କରି ସାଇଲେ ଭୋଗ ବି ଏଇଟା ମା କଦେଲ୍, ସେଓ, ବର୍ଫି, ଯେନ୍ଟା କି ଆଜ୍ ପହେଲା ଦିନେ ଯେନ୍ଟା କି ଭୋଗ ଲଗେଇଛୁଁ, ସବୁକେ ରେଡ଼ି ବି କରି ସାଇଲେ, ଆଉ ପୂଜା ପାଠ ବି ସଇଲାନ। ଏଇଟା ତାପନେ କରି ସାରିଲେନ, ସେନୁ ଆମେ କର୍ମୁ ସମସ୍ତେ, ମା, ବାପା, ମୁଇଁ ଏଇଟା ମୁଡ଼ିଆ ମାରମୁ। ତ ଏଇଟା ମା କରି ସାଇଲେ, ମୁଇଁ ବି କରି ସାଇଲିନ। ଏଇଟା ସମସ୍ତେ କରି ସାଇଲୁ ବେଲେ ମା ଏଇଟା କରି ସାଇଲେ ଆଉ ଏଇଟା ଦୀପକେ ଢାପି ଦଉଛନ୍। ଆଉ ଏନ୍ତା ତ କରସନ୍, ଆପଣମାନେ କେନ୍ତା କରସନ୍ ଯେ ମତେ କମେଣ୍ଟରେ ବତାବେ। ଆମର୍ ପୂଜା ସରିଗଲା, ନବରାତ୍ରର ପହେଲା ପୂଜା। ଏଇଟା ସବୁଆଡ଼େ ଏଇଟା କରି ସାରିଲି ବେଲେ ଭିଡ଼ିଓଟା ଏଇଟା ମୁଇଁ କରିଦେଇଛେଁ, ଘରର୍ ପୂଜା ବି କରିଥିଲି ଏଇଟା। ଆଉ ଇଟା ସଭେ ପୂଜା କରି ସାଇଲେ, ଆଉ ଇଟା ମୁଡ଼ିଆ ମୁଡ଼ି ସଭେ ମାରି ସାଇଲେ ବେଲେ ମୁଇଁ ଇଟା ବହିଟା ପଢ଼ି ଦଉଛେଁ। ବହି ବୁହା ପଢ଼ି ସାଇଲେ ପ୍ରସାଦ ଖାଇକରି ନାସ୍ତା ପତର୍ କରବେ। ଇଟା ବାଜି ଯାଇଥିଲା ଆମକେ ପୂଜା କରବାର୍କେ, 10 ବାଜିଗଲା ସବୁ କରବାର୍କେ। ଆଉ ଇଟା ଆମର୍ ମିସ୍ତ୍ରୀର ଦେହ ଭଲ୍ ନାଇଁନ ବେଲେ ଇଟା ଆସିଥିଲେ, ତାପରେ ଇଆଡ଼େ ବେଲେ ଇଟା ଆମର୍ ଘରକେ ଟିକେ ଆସିଛନ୍ ଇଟା। ତ ଆମ ଦୁକାନ ବି ବନ୍ଦ ଅଛେ, ଇଟା ହେଇଗଲାନ 2-3 ଦିନ। ତ ଏଟା ଆସିଥିଲେ ବେଲେ ଏଟା ମା ବାପା ବସିକରି କଥା ଲାଗୁଛନ୍ ବେଲେ ଏଟା ଆସିଛନ୍ ବେଲେ ଭିଡ଼ିଓଟା ଏଟା କରିଦେଇଛନ୍। ଆଉ ତାଙ୍କୁ ପ୍ରସାଦ ବି ଦେଲୁ, ପୂଜା କରି ସାରିଥିଲୁ ବେଲେ ଏଟା ପ୍ରସାଦ ବି ଠିକ୍ ଆସିଥିଲେ, ପୂଜା କରି ସାରିଲୁ ବେଲେ ପ୍ରସାଦ ଦେଇଦେଲୁ। ଏଟା ମୁଇଁ ରାନ୍ଧବାର୍କେ ଆସି ଆଇଲି, ସମସ୍ତେ ଏଇଟା ଖାଇ ଖୁଆ ସାରିଲେ ନାସ୍ତା। ଆଉ ଏଇଟା ମୁଇଁ ତରକାରୀ ରାନ୍ଧିଥିଲି, ବାଇଗଣ ଟମାଟର ଖଟା, ଅରୁଆ ଭାତ। ତ ଏଇଟା ତାର୍ ସେ ଟିକେ ଖୁଲି ଦଉଛେଁ, ଜଲ୍ଦି ଜଲ୍ଦି ରାନ୍ଧୁଛେଁ, କାଏଁଯେ କି ନାସ୍ତା ବି ଜଲ୍ଦି ରାନ୍ଧ କହିଲି, ନାସ୍ତା ବି ତ ଚୁଡ଼ା କଦେଲ୍ କରି ଖାଇଥିଲେ ବେଲେ, ତ ଏଇଟା ହରବରାଲି ବେଲେ ଏଇଟା ରାନ୍ଧୁଛେଁ ଜଲ୍ଦି। ଆଉ ଏଇଟା ଆଲୁ ସେଥି ମୁଇଁ ସିଝେଇ ଦେଇଥିଲି, ଯେନ୍ ବାଇଗଣ ଟମାଟର ଖଟା କରସି ବେଲେ ଏଇଟା ଆଲୁଟା ଟିକେ ଗରମ ବି ଥିଲା ଆର୍ ଟିକେ ଭଲ୍ କରି ନାଇଁ ସିଝି, ତ ଏଇଟାକେ ମୁଇଁ ଖଣ୍ଡ ଖଣ୍ଡ କାଟିଦେମି, ଆଲୁ ଭର୍ତ୍ତା କରମି। ଆଉ ଦାଏଲ୍ ରାନ୍ଧିଛେଁ, ସାଦାର ଲାଗି ଏତେ ହିଁ ରାନ୍ଧିଛେଁ। ଆଉ ହରବରି ଥି ଜଲ୍ଦି ଜଲ୍ଦି, ଆଉ ସାଦା ତୁନ୍ ଶାଗ୍ ରାନ୍ଧବେ, ସାଦା ରାନ୍ଧବେ ତ ଜଲ୍ଦି ଜଲ୍ଦି ସବୁ ହେଇଯାଏସି, କାଏଁଯେ କି ସବୁ ସୁର୍ଷୋ ତେଲ୍ ମିର୍ଚା ଫୁଟେଇ ଦେବେ ତ ସବୁ ଜଲ୍ଦି ହେଇଯାଏସି। ଏଇଟା ଦେଖୁନ୍, ହେଇଗଲା ବି, ରାନ୍ଧି ସାରିଦେଲି ବି, ଏଖେନ୍ ବଢ଼ା ବୁଢ଼ି କରମି। ଏଇଟା ମା ବି ଅଧା ବାଢ଼ି ଲାଗୁଛନ୍। ଏଇଟା ଦାଏଲ୍, ଆଲୁ ଭର୍ତ୍ତା ଆଉ ବାଇଗଣ ଟମାଟର ଖଟା, ଏତେ ନ ହିଁ ବନେଇଥିଲି ଇଟା। ଆଉ ଇଟା ଏଛେନ୍ ବଢ଼ି ବୁଢ଼ା ଦେସି, ଖାଏବେ ଏଛେନ୍। ଆଉ ଆପଣମାନେ ଏତେ ଦୂର ତକ୍ ମୋର୍ ଭିଡ଼ିଓକେ ଦେଖିଲେ ତ ଲାଇକ୍ଟେ କରିଦେବେ, ଆଉ କେନ୍ତା ହେଇଛେ କମେଣ୍ଟ କରି ବତାବେ, ଆଉ ସେୟାର ବି କରିଦେବେ। ମୁଇଁ ରଖୁଛେଁ, ରହିଲି, ନମସ୍କାର, ଜୟ ମା ଘଣ୍ଟେଶ୍ୱରୀ।